ସାର୍, ଆମେ ଯଦି ଉପରୁ ତଲକେ ଇ ବୋତଲକେ ପକାମା ବେଲେ ଯେନ୍ ଟାଇମରେ ପଡ଼ବା, ସେ ଟାଇମକେ ନେଇକରି ଆମେ ଇ ଉପରୁ ତଲର ଉଚ୍ଚତାକେ ମାପି ପାରମା କେଁ? ସାର୍, ଏନ୍ତା ଗୁଟେ ହେବା କେଁ, ଇ ବୋତଲକେ ଫିଙ୍ଗି କରି ଟାଇମରେ ଉଚ୍ଚତା କେନ୍ତା କରି ବାହାର କରି? ଉଚ୍ଚତା ବାହାର କରି ହେବା, ଚାଲ ଦେଖମା। ଯେନ୍ତା କି ଆପଣମାନେ ଦେଖିଲେ, ଛୁଆମାନେ ଉପରୁ ତଲକେ ବୋତଲ ପକାଲେ, ଉପରୁ ତଲକେ ବୋତଲ ପଡ଼ବାର୍ ଲାଗି ଲାଗଲା ଟାଇମ୍ 1 ସେକେଣ୍ଡ। ତ t is equal to ଇନ କେତେ ପିଲେ? 1 ସେକେଣ୍ଡ। ଆଉ ଯେତେବେଲେ ଛୁଆମାନଙ୍କର ହାତେ ବୋତଲ ଥିଲା, ହେତେବେଲେ ବୋତଲର ପରିବେଗ କେତେ ଥିଲା ପିଲେ? 0 ମିଟର ପର ସେକେଣ୍ଡ। ତ ଇ ଦୁଇଟାକେ ନେଇକରି ଇ ଉପରୁ ତଲକେ ଦୂରତା କେତେ ଅଛେ ଆମେ ବାହାର କରବାର୍ ଲାଗି ଚେଷ୍ଟା କରମା। ତ କେନ୍ ଫର୍ମୁଲା ଲଗାମା ପିଲେ? S is equal to ut plus half at square, ନାଇଁ କେଁ ପିଲେ? ବାକି ଫର୍ମୁଲାକେ ଟିକେ ମଡିଫାଇ କରମା, କେଁ ଯେ ଆମେ କେନ୍ ଚାପ୍ଟର ପଢୁଛୁ ପିଲେ ଆଜି? ମହାକର୍ଷଣ ବଳ। ତ ଏ ଜାଗାରେ ମୁଇଁ କାଁ ଲେଖମି ପିଲେ? G। କେନ୍ଥର ଲାଗି ଲେଖମି ପିଲେ? ଜନିତ ତ୍ୱରଣ। ତ ଏ ଜାଗାରେ g ଲେଖିଦେମି, ହେଲା କେଁ? ଆଚ୍ଛା, ତାର ଭ୍ୟାଲୁ ମାନେ ଏବେ ପୁଟ୍ କରମା ଆମେ। U କେତେ ପିଲେ? 0, ହେ କି ନି ସେ? 0 ଇଣ୍ଟୁ t 1 second plus half ଗୁଣନ, ଆଚ୍ଛା, g ର ଭ୍ୟାଲୁ କେତେ ପିଲେ? 9.8 ମିଟର ପର ସେକେଣ୍ଡ ସ୍କୋୟାର। ଅର୍ ଏପ୍ରୋକ୍ସ କେତେ ପିଲେ? 10 ହେ, 10 ମିଟର ପର ସେକେଣ୍ଡ ସ୍କୋୟାର ହେ କି ନି ସେ? ତ କେନ୍ ଭ୍ୟାଲୁ ପୁଟ୍ କରମି ପିଲେ? ଇଟା କଲେ ସୁବିଧା ହେବା ଆମକେ, ନାଇଁ କେଁ? ଆଚ୍ଛା, 10 କରିଦେ, ନାଇଁ କେଁ? ଆଚ୍ଛା, t square କେତେ ପିଲେ? 1 ର ସ୍କୋୟାର। ଇଟା ତ 0 ହେଇଯିବା ପିଲେ, ତ ଇଟାକେ ଛାଡ଼, ଇଟା କାଟି ଦଉ 5, ଠିକ୍ ହେ? ଆର୍ 5, 1 ର ସ୍କୋୟାର କେତେ? 1। ତ କେତେ ବାହାରଲା ପିଲେ? 5, ହେଲା, ମିଟର, ହେଲା କେଁ? ତ ଉପରୁ ଯେନ୍ ତଲକେ ଦୂରତା କେତେ ବାହାରଲା ପିଲେ? 5 ମିଟର, ହେଲା?